ଜୁହାର, ଜୟ ମା ସମଲେଇ। ଓଡ଼ିଆ ପ୍ରାଇମେରୀ ସ୍କୁଲ ୟୁଟ୍ୟୁବ୍ ଚ୍ୟାନେଲକୁ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖବାର୍ ଲାଗି ଶିକ୍ଷକ ଭାଇ ଭଉଣୀମାନଙ୍କୁ ଅନୁରୋଧ। ତାର ସାଙ୍ଗେ ସାଙ୍ଗେ ଭିଡ଼ିଓଟା ଯଦି ଭଲ୍ ଲାଗୁଛେ ତ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ଆଜି ମୁଇଁ ଭିଡ଼ିଓ ଆନିଛେଁ, ଯେନ୍ଟା କି କ୍ୱେଶ୍ଚନ୍ ବ୍ୟାଙ୍କ ରେଡ଼ି କରବାର୍ ଲାଗି ହାୟର ଅଥରିଟିନୁ ଯେନ୍ଟା ନିର୍ଦ୍ଦେଶ ଆସିଛେ, ସେହି କ୍ୱେଶ୍ଚନ୍ ବ୍ୟାଙ୍କ, ଯେନ୍ଟା କି ପ୍ରଥମ ଶ୍ରେଣୀର ହସ ଖେଳ ବହିର ବିଷୟ ଗଣିତ ଉପରେ ଆଧାରିତ ଆଏ, ସେଇ ଭିଡ଼ିଓ ଆନିଛେଁ। ଆଗରୁ ମୁଇଁ ଭିଡ଼ିଓରେ ଦେଇଥିଲି ଭାଷା ଉପରେ, ଆଉ ଆଜି ମୁଇଁ ଭିଡ଼ିଓ ଆନିଛେଁ ଗଣିତ ଉପରେ, ହସ ଖେଳ ବହିର ପ୍ରଥମ ଭାଗର ପ୍ରଥମ ଶ୍ରେଣୀରଟା। ତ ଚାଲୁନ୍, ଫାର୍ଷ୍ଟ ଚାପ୍ଟର ହଉଛେ ଦେଖ ଓ କହ। ଗଣିତରେ ଆସୁଛେ ପହଲା ପ୍ରଶ୍ନ, ଚିତ୍ର ଗଣି ସଂଖ୍ୟା ଲେଖ। ଯେନ୍ତା କି ଏଦେ ଦେଖୁନ୍, ଏଦେ ଚିତ୍ର ଅଛେ, କେତେଟା ଚିତ୍ର ଅଛେ? ଏକ, ଦୁଇ, ତିନ୍, ତ ଇନୁ ଲେଖବେ 3। ଇନୁ ଗୁଟେ ଅଛେ, ତ ଇନୁ 1 ଲେଖବେ। ଠିକ୍ ସେନ୍ତା ଇ ଚିତ୍ରକେ ଗଣି କରି ତଳେ ସେମାନେ ତାର ସଂଖ୍ୟା ଲେଖବେ। ତାପରେ 2 ନମ୍ବର ପ୍ରଶ୍ନ ହଉଛେ, ଛବି ଗଣି ସଂଖ୍ୟା କୁହ। କେତେଟା ଛବି ଅଛେ? ଏକ, ଦୁଇ, ତିନ୍, ତ ଇନୁ ଲେଖବେ 3। କେତେଟା ତ୍ରିଭୁଜ ଅଛେ? ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ତ ସେମାନେ ଇନୁ 5 ଲେଖବେ। ଠିକ୍ ସେନ୍ତା କେତେଟା ଫଳ ଅଛେ? ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ତ ଇନୁ 6 ଲେଖବେ। ତାପରେ 3 ନମ୍ବର ପ୍ରଶ୍ନ ହଉଛେ, ସାନ ଚିତ୍ରରେ ଟିକ୍ ଚିହ୍ନା ଦିଅ। ତ ଇ ଦୁଇଟା ଭିତରୁ କେନ୍ଟା ସାନ ଏ? ଇଟା ସାନ ଏ, ତ ଇନୁ ଟିକ୍ ଦେବେ। ଇ ଦୁଇଟା ଭିତରୁ କେନ୍ଟା ବଡ଼ ଏ, ସରି, କେନ୍ଟା ସାନ ଏ, ସେନୁ ଟିକ୍ ଦେବେ। କ୍ୱେଶ୍ଚନରେ ଅଛି, ସାନ ଚିହ୍ନରେ ଠିକ୍ ଚିହ୍ନା ଦିଅ। ତାପରେ ହଉଛେ ଆମର 4 ନମ୍ବର ପ୍ରଶ୍ନ, ବଡ଼ ଚିହ୍ନରେ ନାଲି ରଙ୍ଗ ଦିଅ। ବଡ଼ ଚିହ୍ନ, ଇଟା ତ୍ରିଭୁଜ ଅଛେ, ଇଟା ବଡ଼ ତ୍ରିଭୁଜ ଅଛେ, ଇଟା ବଡ଼ ତ୍ରିଭୁଜ ଏ, ତ ଇନୁ ସେମାନେ ଲାଲ ରଙ୍ଗ ଦେବେ। ତାପରେ 5 ନମ୍ବର ପ୍ରଶ୍ନ ହଉଛେ, ମୋଟା ଚିତ୍ର ଦେଖାଅ। ଇନୁ ମୋଟା ଚିତ୍ର କେନ୍ଟା ଏ? ଇଟା ଏ, ତ ସେମାନେ ମୋଟା ଚିତ୍ରରେ ଟିକ୍ ଦେବେ। ଇଟା ହଉଛେ ପହଲା ଚାପ୍ଟର ଦେଖ ଓ କୁହ। ତାପରେ ହଉଛେ ଆମର ସେକେଣ୍ଡ ଚାପ୍ଟର ପାଠ ଟୁନା ଟୁନି। ତାର ପହଲା କ୍ୱେଶ୍ଚନ୍ ହଉଛେ 1ରୁ 9 ପର୍ଯ୍ୟନ୍ତ ଗଣନ। 1ରୁ 9 ସଂଖ୍ୟା ପର୍ଯ୍ୟନ୍ତ ସେମାନେ ଗଣବେ, ଗଣି ଗଣିକରି କହେବେ। ତାପରେ 2 ନମ୍ବର ହଉଛେ ସଂଖ୍ୟା ଦେଖି ବାକ୍ସରେ ସେତିକି ଗୋଲ କର। ମାନେ ଦେଖୁନ୍, ଇନୁ ବାକ୍ସ ଅଛେ, ଇଟାକେ ଦେଖିକରି ଇ ବାକ୍ସରେ ସେତ୍କିଟା ଗୋଲ କରବେ। ଯେନ୍ତା ଇନୁ 3 ସଂଖ୍ୟା ଅଛେ, ତ ଇନୁ ତିନଟା ଗୋଲ ହେଲା। 6 ଅଛେ, ତ ଇନୁ ଛଅଟା ଗୋଲ କରବେ। 4 ଅଛେ, ତ ଇନୁ ଚାରଟା ଗୋଲ କରବେ। ତାପରେ 3 ନମ୍ବର ପ୍ରଶ୍ନ ହଉଛେ, ଟୁନା ଟୁନି କବିତାରେ କେତୋଟି ଚ ଅଛି ଗଣି କହିବେ। ଗଣିବେ ଆଉ ସେଟା ସେମାନେ ଇନୁ ତଲେ ଲେଖବେ। ମାନେ ଟୁନା ଟୁନି କବିତାରେ ଚ ଟା କେତେଟା ଅଛେ ଯେ ସେମାନେ ସେଟାକେ ଗଣବେ ଆଉ ଇତାର ଉତ୍ତର ଇ ତଲେ ଦେବେ। ତାପରେ 4 ନମ୍ବର ପ୍ରଶ୍ନ ହଉଛେ, ଟୁନା ଟୁନି କବିତାରେ କେତୋଟି ଟ ଅଛି ଗଣି କହିବେ। ମାନେ ଚ କେତେଟା ଅଛେ ଆଉ ଟ କେତେଟା ଅଛେ, ସେଟା ସେମାନେ ଗଣିକରି କହିବେ। ତାପରେ 5 ନମ୍ବର ପ୍ରଶ୍ନ ହଉଛେ, ସ୍ତମ୍ଭ ମିଳନ କର। ମାନେ କ ସ୍ତମ୍ଭ ଅଛେ, ଖ ସ୍ତମ୍ଭ ଅଛେ, କେନ୍ କ ସ୍ତମ୍ଭର ଯେନ୍ ଚିତ୍ରଟା ଅଛେ, ଖ ସ୍ତମ୍ଭ ସାଙ୍ଗେ ଜୁଡ଼ବେ। ଯେନ୍ତା କି ଏଦେ ଇ ଗୋଲ ଅଛେ, ଏଟାକେ ଇତାର ସାଙ୍ଗେ ଜୁଡ଼ବେ, ଏଟାକେ ଇତାର ସାଙ୍ଗେ ଜୁଡ଼ବେ, ଆଉ ଇ ଟ୍ରାଏଙ୍ଗଲକେ ଇତାର ସାଙ୍ଗେ ଜୁଡ଼ବେ। ତାପରେ 6 ନମ୍ବର ହଉଛେ, ସଂଖ୍ୟା ସହ ଚିତ୍ରକୁ ଯୋଡ଼। ମାନେ ହଉଛେ ଉପରେ ସଂଖ୍ୟା ଅଛେ, ତଳେ ଚିତ୍ର ଅଛେ। ତ ସଂଖ୍ୟା ସହିତ ଚିତ୍ରକୁ କେନ୍ତା ଜୁଡ଼ବେ? ଇନୁ 1 ଅଛେ, ତ ଇନୁ ଗୁଟେ ଚିତ୍ର ଅଛେ, ତ ଇ ଦୁଇଟାକେ ଜୁଡ଼ବେ। ତାପରେ ଇନୁ 2 ଅଛେ, ତ ଇନୁ ଦେଖବେ କେନୁ 2 ଅଛେ, ଇନୁ ତ 3 ଅଛେ, ନାଇଁ ହୁଏ। ଇନୁ ଯୁଡ଼େ ଅଛେ, 1, 2, ତ ଇମାନେ ଏଟାକେ ଏନ୍ତା ଜୁଡ଼ବେ। ତାପରେ ତିନଟା, 1, 2, 3 ଅଛେ, ତ 3 ସାଙ୍ଗେ ଜୁଡ଼ବେ। ଠିକ୍ ସେନ୍ତା 4, 5 ଏଟାକେ ବି ଜୁଡ଼ବେ। ତାପରେ 7 ନମ୍ବର ପ୍ରଶ୍ନ ହଉଛେ, କେଉଁ ଜିନିଷ ଓଜନିଆ ଓ କେଉଁଟା ହାଲୁକା ସେମାନେ କହିବେ। ଇନୁ ଦେଖୁନ୍, ରବର ଅଛେ ଆଉ ଖାତା ଅଛେ। ତ ରବର ଆଉ ଖାତା ଭିତରେ ଓଜନିଆ କେନ୍ଟା ଏ, ସେଟାକେ ଇନୁ କହେବେ। ଇନୁ ପହଲା ଓଜନିଆ କେନ୍ଟା ହେବା? ଖାତା ହେବା। ରବର ତ ଛୋଟ୍ଟେ ଏ, ଖାତା ତ ବଡ଼ଟେ ଏ, ତ ଖାତା ଓଜନିଆ ହେବା, ତ ଇନୁ ଓଜନିଆରେ ଟିକ୍ କରବେ। ଠିକ୍ ସେନ୍ତା କେଉଁ ଜିନିଷ ହାଲୁକା? ଚକ୍ ଆଉ ଡଷ୍ଟର। ଚକ୍ ଆଉ ଡଷ୍ଟର ଦୁଇଟା କ୍ଲାସରୁମରେ ଟିଚର ଦେଖେଇକିରି କହେବେ, କେନ୍ଟା ଓଜନିଆ ଏ? ଛୁଆମାନେ ନିଜେ ଧରିକିରି ତାର୍ ଆନ୍ସର୍ ଦେବେ। ଆଉ ହାଲୁକା ଇଟା ଏ, ଚକ୍ ଏ, ତ ଇନୁ ଚକ୍‌ରେ ଟିକ୍ ଦେବେ। ଆପଣମାନେ ଇଟା ଦେଖିପାରୁଛନ୍, କ୍ୱେଶ୍ଚନ୍ ବ୍ୟାଙ୍କ, ହସ ଖେଳ ବହି, ପ୍ରଥମ ଭାଗର, ପ୍ରଥମ ଶ୍ରେଣୀର ଗଣିତ ସବଜେକ୍ଟ ଉପରେ। ଅଶେଷ ଅଶେଷ ଧନ୍ୟବାଦ।